ଯେ ରେ ଆଇଛେ ଦେଖ, ବଛରକେ ଥରେ ନୂଆଖାଇ। ଆଇଛେ ରେ ଆଇଛେ ଦେଖ, ବଛରକେ ଥରେ ନୂଆଖାଇ। ପାଉଛେ ରେ ପାଉଛେ ପୂଜା, ଦେଉଲେ ମା ସମଲେଇ। ପାଉଛେ ରେ ପାଉଛେ ପୂଜା। ଆଉ ଦିନ କେଇଟା ପରେ ପଶ୍ଚିମ ଓଡ଼ିଶାର ମହାନ ଗଣପର୍ବ ନୂଆଖାଇ। ସେଇଥିପାଇଁ ଏବେ ଚାରିଆଡ଼େ ସଜବାଜ ଆରମ୍ଭ ହେଇଗଲାଣି। ଆଉ କବିମାନେ ମଧ୍ୟ ବିଭିନ୍ନ ମଞ୍ଚକୁ ଯାଇ କବିତା ପାଠ ପଢ଼ିବା ପାଇଁ ସେମାନେ ଏବେ ପ୍ରସ୍ତୁତି ଜୋରଦାର କରିଦେଇଛନ୍ତି। ତ ଆମେ ଏବେ ଅଛୁ ସୁବର୍ଣ୍ଣପୁର ଜିଲ୍ଲା ବିନିକା ସହରର ପ୍ରସିଦ୍ଧ ପର୍ଯ୍ୟଟନ ସ୍ଥଳୀ ପାପକ୍ଷ ଘାଟରେ। ଏଠାରେ କବି ଏବଂ କବିୟତ୍ରୀମାନେ ରିହର୍ସାଲ କରୁଛନ୍ତି, କେମିତି ମଞ୍ଚକୁ ଯିବେ ଏବଂ ଲୋକଙ୍କୁ ତାଙ୍କର କବିତା ଯାଦୁରେ ବାନ୍ଧି ପାରିବେ, ସେଇଥିପାଇଁ ଏମାନେ ପ୍ରସ୍ତୁତି ଜୋରଦାର କରିଛନ୍ତି। ତ ଆମ ସାଥିରେ କବିମାନେ ଅଛନ୍ତି, ଆସନ୍ତୁ ସିଧାସଳଖ ତାଙ୍କର ପ୍ରତିକ୍ରିୟା ନେବା। ଆଜ୍ଞା, କେମିତି ନୂଆଖାଇକୁ ନେଇ କବିତା ପ୍ରସ୍ତୁତ କରୁଛନ୍ତି? ଦେଖୁନ୍, ଆମର୍ ନୂଆଖାଇ ହଉଛେ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ସବୁଥିରୁ ବଡ଼୍ ତିହାର୍ ଏ ଏବଂ ଇ ତିହାର୍‌କେ ଆମେ ବହୁତ ଉଷ୍ନାକିରେ, ବହୁତ ଆନନ୍ଦ ସହକାରେ ସମସ୍ତେ ମିଳିମିଶିକିରି ପାଳନ କରସୁଁ ଏବଂ ଇ ଉଧେ ମୁଇଁ ଆପଣଙ୍କୁ ଦୁଇ ପଦ୍ ମୋର୍ ନିଜର କବିତା ଗାଇକିରି ଶୁନାମି। ବଛରଟାକେ ଆଇଛେ ଫିରି, କେତେ ଉଷଦ୍ ଆନନ୍ଦ ଧରି, ପଶ୍ଚିମ ଓଡ଼ିଶାର ସିଗା ତିହାର୍, ସମକୁ ମୋର୍ ନୂଆଖାଇ ଜୁହାର୍। ପଶ୍ଚିମ ଓଡ଼ିଶାର ସିଗା ତିହାର୍, ସମକୁ ମୋର୍ ନୂଆଖାଇ ଜୁହାର୍। ନୂଆ କପଡ଼ା ପିନ୍ଧି କରି, ଇଷ୍ଟ ଦେବୀ ସୋର୍ କରି, କୁରେ ପତ୍ରେ ଭୋଗ ଲଗାସୁଁ ଆମେ ସଭେ ମିଶି କରି। କୁରେ ପତ୍ରେ ଭୋଗ ଲଗାସୁଁ ଆମେ ସଭେ ମିଶି କରି। ପିଠା ମଡ଼ା ଆଇର୍ସା କାକରା, ଖିରି ପୁରୀ ଭିନ୍ ଭିନ୍ ବରା, ଚାରିଆଡ଼େ ମହକି ଯାଏସି ନୂଆଖାଇର ବାସ୍ନାଥି ଧରା। ଚାରିଆଡ଼େ ମହକି ଯାଏସି ନୂଆଖାଇର ବାସ୍ନାଥି ଧରା। ନୂଆ ଧାନର ଭୋଗ ଖାଇ ଆମେ ବାହାରି ପଡ଼ସୁଁ ଭାଇ, ବଡ଼ଖାମାନକୁ ମୁଡ଼ିଆ ମାରସୁଁ ଘର୍ ଘର୍ ଯାଇ ଯାଇ। ବଡ଼ଖାମାନକୁ ମୁଡ଼ିଆ ମାରସୁଁ ଘର୍ ଘର୍ ଯାଇ ଯାଇ। ଢୋଲ୍ ନିଶାନ ତାସା ମୁହୁରି, ଢୋଲ୍ ନିଶାନ ତାସା ମୁହୁରି, ଡାଲ୍ ଖାଇ ରସର କେଲି, ନାଇଁ ନାଚଲା ଲୋକ୍ ଭି ନାଚସି, ବଜନା ଆମର୍ ଶୁନି କରି। ଆମର୍ ନୂଆଖାଇ, ଆମର୍ ନୂଆଖାଇ, ଆମର୍ ନୂଆଖାଇ, ଆମର୍ ନୂଆଖାଇ। ହଁ, ଦେଖନ୍ତୁ, ଯାହା କହୁଥିଲେ ଯୋଉ ନୂଆଖାଇ ପାଇଁ ସେ ବର୍ତ୍ତମାନ ଯୋଉ କେମିତି ପତ୍ର ତୋଳାଯାଏ ଆଉ ଦେବାଦେବୀଙ୍କ ଠାରେ ନବାନ୍ନ ଲଗାଯାଇଥାଏ, ତାପରେ କେମିତି ଜୁହାର ଭେଟ ହେଇଥାଏ ଏବଂ କଳା ସଂସ୍କୃତିର ମଧ୍ୟ ଝଲକ ଦେଇଛନ୍ତି। ତ ଆମ ସାଥିରେ ଆଉ ଜଣେ ମଧ୍ୟ କବି ଅଛନ୍ତି। ଆଜ୍ଞା, କଣ କହିବେ, ନୂଆଖାଇ ପାଖେ ଆସୁଛି, କେମିତି କବିତା? ସିଘା ତିହାର, ସେଥିର୍ ଲାଗି କୋଶଲ ରାଏଷ୍ଟା ରଙ୍ଗେ ଗହ ଗହ ମହ ମହ, ଆର୍ ହେଥିରେ ଆମେ ବି କବି କୁଟୁମ୍ବ ବି ସାମିଲ ହେଇଛେ। ତ ମୁଇଁ ଗୁଟେ କବିତା କୋଶଲିରେ ଲେଖିଛେଁ, ସେ କବିତା ଆପଣମାନକୁ ଶୁନାମି। ମୋର୍ କବିତାର ମୁଖଡ଼ା ହେଲା, ଦେଖ୍ ନୂଆଖାଇ ଆଏଲାନ। ବେନ୍ନା ବାହାଲ ଡଙ୍ଗର ନୁ ଝାର୍ ଖିଲଖିଲେଇ ହସ୍ଲାନ। ବେନ୍ନା ବାହାଲ ଡଙ୍ଗର ନୁ ଝାର୍ ଖିଲଖିଲେଇ ହସ୍ଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। ଲସଲସାଲା କୁରେ ପତର ବେନା ଫୁଲ୍ ଫୁଟି ବସଲାନ। ଲସଲସାଲା କୁରେ ପତର ବେନା ଫୁଲ୍ ଫୁଟି ବସଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। ଘର୍ ମୁହାଁ ହେଇ କମିଆ ପୁଅ ପରଦେଶୁ ଫିରି ବସଲାନ। ଘର୍ ମୁହାଁ ହେଇ କମିଆ ପୁଅ ପରଦେଶୁ ଫିରି ବସଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। ଗାଁ ପରା ପରା ଝକି ଯାଉଛେ, ଆରେ ଗାଁ ପରା ପରା ଝକି ଯାଉଛେ, ବେଭାର ଦିଆ ନିଆ ଚାଲଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। କୋଶଲ ରାଏଜର ସିଘା ତିହାର ପାହା କଲେ କଲେ ଥାପଲାନ। କୋଶଲ ରାଏଜର ସିଘା ତିହାର ପାହା କଲେ କଲେ ଥାପଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। ଲାଗେଲ ଲେସର, ଲାଗେଲ ଲେସର ଶତ୍ରୁ ମିତ୍ର ଭାଇଚାରା ବଢ଼ି ବସଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। ନୂଆ ଚୁରା କୁଣା ମାର୍, ନୂଆ ଚୁରା କୁଣା ସମଲେଇ ମାନ, ନୂଆ ଚୁରା କୁଣା ସମଲେଇ ମାନ, ଲଗନ ଦେଖା ସରଲାନ। ଦେଖ୍ ନୂଆଖାଇ ଆଏଲାନ, ଦେଖ୍ ନୂଆଖାଇ ଆଏଲାନ। ଫ୍ରେଶ୍ ଅପ୍ ରହୁଛନ୍। ଦେଖନ୍ତୁ, କବିତା ମାଧ୍ୟମରେ ସେ ଯୋଉ ପଶ୍ଚିମ ଓଡ଼ିଶାର କଳା ସଂସ୍କୃତି ଯୋଉ ଅଛି, ନୂଆଖାଇ କେମିତି ହୁଏ, ସେ ମଧ୍ୟ କହୁଥିଲେ। ତ ଆଉ ଜଣେ ଅଛନ୍ତି କବି। ଆଜ୍ଞା, କେମିତି କବିତାର ଇଏ ନୂଆଖାଇ ଆସଲେ କି ଭିନ୍ ଭିନ୍ ମଚାନକେ ଯାଇକରି ଆମର୍ କବିତା ପାଠ କରସୁଁ, ତ ଆମର୍ ମନ୍ ତନ୍ ସବୁ କିଛି ନ ବହୁତ କିଛି ପୁରା ଏକବାରେ ଜମକ ଧରସି ସବୁଆଡ଼େ। ଆମର୍ ଅଞ୍ଚଳ ସାରା ସବୁଆଡ଼େ ଏଇଟା ହେସି। ତ ଇ ଗୋଟେ ଗୁନେ ଆମେ କବିମାନେ ବି ତହକ ପାଏସୁଁ ଆର୍ ବିଭିନ୍ନ ଜାଗାକେ ଯାଇ କରସୁଁ। ତ ଆମର୍ ନିଜର୍ ମାଟିରେ ବି, ଆମର୍ ବି ପାପକ୍ଷ ଜାଗାରେ ବି ଇଛେନ୍ ଆମେ କବିତା ପାଠ କରବାର୍ ଲାଗି ସମସ୍ତେ ତିଆର୍ ହେଇଯାଇଛୁଁ, ଆଉ ଆମେ କବିତା ପଢୁଛୁଁ ଇଛେନ୍। ତ ଇ ଗୁଟଗୁନେ ମୁଇଁ ଆମର୍ ସିଘାତିଆର୍ ନୂଆଖାଇ ଉପରେ ଗୁଟେ କବିତା ପଢୁଛେଁ। ସାରା ପୁର୍ଥିନେ ଏଖେଇ ଗୁଟେ ନ, ସାରା ପୁର୍ଥିନ ଏଖେଇ ଗୁଟେ ନ ଭିନେ ଢଙ୍ଗର୍ ସିଘା ତିହାର୍, ଆର୍ ଯେନ୍ ନ କେଥିନି ମାନନା ସଙ୍ଗେ ଥାଏସି ଜୁହାର ମୁଡ଼ିଆ, ଯେନ୍ ନ କେଥିନି ମାନନା ସାଙ୍ଗେ ଥାଏସି ଜୁହାର ମୁଡ଼ିଆ। ଆର୍ କେତେ ଉଷ୍ନାକେ ଗହ ଗହ ମନେ, ଆର୍ କେତେ ଉଷ୍ନାକେ ଗହ ଗହ ମନେ ନୂଆ ଭାବେ ନୂଆ ଖାଇର୍, ଆର୍ ବେଭାର୍ ତିହାର୍ ଦିଆ ନେଆ ସାଙ୍ଗେ କେଥିନି ଦରବ୍ ଠୁଲେଇ, ଆର୍ କେଥିନି ଦରବ୍ ଠୁଲେଇ। ଘର୍ ଦୁଆର୍ ଲୁଗା ପଟା ଖଟ୍ ଭୁଗା କୁଲା, ଆର୍ ନୂଆ ମନେ ସବୁ ନୂଆ, ଆର୍ ଆମର୍ ନୂଆ ମନେ ସବୁ ନୂଆ, ଅନା ହେସି ଚରା, ନୂଆ ଚରା, ଅନା ହେସି ନୂଆ ଚରା। ମାଏଟ୍ ମାତା ଗୁଡ଼ି ଗମ୍ଭୀରା, ଆର୍ ଘରେ ଦୁଆରେ ପୂଜା, ଆର୍ ମାଏଟ୍ ମାତା ଗୁଡ଼ି ଗମ୍ଭୀରା, ଘରେ ଦୁଆରେ ପୂଜା। ଆର୍ ଗୁଟେ ନ ବସି ନୂଆ ଖାଇ, ଆର୍ କେତିନି କେତେ ଖାନା ଖାଇ, ମାରସୁଁ ବଢ଼ାଟେ ମଜା, ମାରସୁଁ ବଢ଼ାଟେ ମଜା। ଆଉ ବୁଲି ବୁଲି, ବୁଲି ବୁଲି ଖୁଲିକେ ଖୁଲି ଜୁହାର ମୁଡ଼ିଆ ମାରି, ବୁଲି ବୁଲି ଖୁଲିକେ ଖୁଲି ଜୁହାର ମୁଡ଼ିଆ ମାରି, ଆର୍ ଗାଲି ଝଗରକେ ପାସରି ଦେଇ ସମକୁ ଗୁଟେ ଦେସୁଁ କରି, ସମକୁ ଗୁଟେ ଦେସୁଁ କରି। ବଡ଼କୁ ଜୁହାର, ଆର୍ ଆମର୍ ବଡ଼କୁ ଜୁହାର, ସାନକୁ ଆଶୀର୍ବାଦ ଦେସୁଁ ମନ ଖୁଲି। ଆର୍ କୋଶଲ ମାଟିର୍ ଏକତା ପରବ ସିଘା ତିହାର, ଇ ନୂଆଖାଇକେ ନାଇଁ ପାରୁଁ କେବେ ଭୁଲି, କେବେ ନାଇଁ ପାରୁଁ ମନୁ ଭୁଲି, କେବେ ନାଇଁ ପାରୁଁ ମନୁ ଭୁଲି। ଦେଖନ୍ତୁ, ଯେହେତୁ ନୂଆଖାଇ ପାଖେଇ ଆସୁଛି, ସମସ୍ତଙ୍କ ଭିତରେ ଉତ୍ସାହ ବଢ଼ି ଚାଲିଛି। ଆଉ ଜଣେ ମଧ୍ୟ କବିୟତ୍ରୀ ଅଛନ୍ତି, ଆସନ୍ତୁ ପଚାରିବା। ମ୍ୟାଡ଼ାମ, କ'ଣ କହିବେ ନୂଆଖାଇକୁ ନେଇ? ସରାବନ୍ ଯାଇ ଭୁଦୋ ଆଏଲା, ଆଏଲା ନୂଆଖାଇର୍ ଦିନ୍। ସରାବନ୍ ଯାଇ ଭୁଦୋ ଆଏଲା, ଆଏଲା ନୂଆଖାଇର୍ ଦିନ୍। ସଭେ ଯାକ ଆମେ ଗୁଟେ ଆଉଁ, ନୁହେଁ କିହେ ଭିନ୍ ଭିନ୍। ସଭେ ଯାକ ଆମେ ଗୁଟେ ଆଉଁ, ନୁହେଁ କିହେ ଭିନ୍ ଭିନ୍। ବଛର୍କେ ଥରେ ଆଇଛେ ସତେ ଆମର୍ ସିଘା ତିହାର୍। ବଛର୍କେ ଥରେ ଆଇଛେ ସତେ ଆମର୍ ସିଘା ତିହାର୍। ବଡ଼ ବଡ଼ଖା ଯେତ୍କି ଅଛନ୍, ସମକୁ ମୋର୍ ନୂଆଖାଇ ଜୁହାର୍, ସମକୁ ମୋର୍ ନୂଆଖାଇ ଜୁହାର୍। ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇର୍ ଉଧେଁ କେତେ ଉସତ୍ ଉସ୍ନାକି ଥି ଆଏଜ୍ ଆମେ ସବୁ କଲାକାର ଗୁଟେନୁ ଭେଟ୍ ହେଇଛୁଁ। ଆଉ ଇ ନୂଆଖାଇ ଉଧେଁ ମୁଇଁ ପଦେ ସୁନାବାର୍କେ ଚାହୁଁଛେଁ। ଆଇଛେ ରେ ଆଇଛେ ଦେଖ, ଆଇଛେ ଆମର୍ ନୂଆଖାଇ। ଆଇଛେ ରେ ଆଇଛେ ଦେଖ, ବଛର୍କେ ଥରେ ନୂଆଖାଇ। ପାଉଛେ ରେ ପାଉଛେ ପୂଜା, ଦେଉଲେ ମା ସମଲେଇ। ପାଉଛେ ରେ ପାଉଛେ ପୂଜା, ଦେଉଲେ ମା ସମଲେଇ। ନୂଆ ଧାନ୍କେ ଦାଇ, ମାକେ ଦେମା ଚଢ଼େଇ। ସମଲର ମାଟି ସେ ଲକ୍ଷ୍ମୀ, ମା ଜଗତ ଜନନୀ। ହୋ ଦଦା ଭାଇ ଆସି ମନାମା ଆସ ଆମେ ନୂଆଖାଇ ତିହାର୍। ସାରା ଦୁନିଆକେ ଜନେଇ ଦେମା ଆମର୍ ମିଠା ଜୁହାର୍। ଦଦା ଭାଇ ଆସି ମନାମା ଆସ ଆମେ ନୂଆଖାଇ ତିହାର୍। ସାରା ଦୁନିଆକେ ଜନେଇ ଦେମା ଆମର୍ ମିଠା ଜୁହାର୍। ଭୁଲି ନାଇଁ ଯିବ ସତେ ଭାଇ, ମନ୍ ମିଶେଇଥିମା ଗୁଟେ ହେଇ। ଭାବ ମିଲନର ଇ ହସି ଖୁସି, ଆଉ ନାଇଁ ମିଲେ ସତେ କାହିଁ। ଆଇଛେ ରେ ଆଇଛେ ଦେଖ, ବଛର୍କେ ଥରେ ନୂଆଖାଇ। ପାଉଛେ ରେ ପାଉଛେ ପୂଜା, ଦେଉଲେ ମା ସମଲେଇ। ଆଇଛେ ରେ ଆଇଛେ ଦେଖ, ବଛର୍କେ ଥରେ ନୂଆଖାଇ। ପାଉଛେ ରେ ପାଉଛେ ପୂଜା, ଦେଉଲେ ମା ସମଲେଇ। ହଁ, ଦେଖନ୍ତୁ, ପଶ୍ଚିମ ଓଡ଼ିଶାରେ ଏଇ ଯୋଉ ରଜା ତିହାର ନୂଆଖାଇ ଯେତିକି ପାଖେଇ ଆସୁଛି, ଲୋକଙ୍କ ଭିତରେ ଉତ୍ସବ ଦେଖିବାକୁ ମିଳିଛି। ତ ବର୍ତ୍ତମାନ ଯେହେତୁ ନୂଆଖାଇ ଆଉ ଦିନ କେଇଟା ପରେ ଅଛି, ତ ବର୍ତ୍ତମାନ ଏଇ ଯୋଉ କବିମାନେ ଅଛନ୍ତି, ସେମାନେ ବିଭିନ୍ନ ପ୍ରକାରର କବିତା କେମିତି ମଞ୍ଚ ଉପରେ ପଢ଼ିବେ, ତାର ରିହର୍ସାଲ କରୁଛନ୍ତି। ତ ସମସ୍ତେ ଟାକିଛନ୍ତି ସେଇ ସମୟକୁ, କେତେବେଳେ ନୂଆ ଖାଇବେ ଏବଂ ପରସ୍ପର ଭିତରେ ଜୁହାର ଭେଟ ହେବେ, ରାଗ ରୁଷା ଭୁଲିଯିବେ ଏବଂ ମଞ୍ଚକୁ ଯାଇ ସେମାନେ ନିଜର କବିତା ପାଠୋତ୍ସବ କରିବେ ଏବଂ ନାଚ ଗୀତରେ ମସଗୁଲ ରହିବେ। ବିନିକା ପ୍ରସିଦ୍ଧ ପର୍ଯ୍ୟଟନ ସ୍ଥଳୀ ପାପକ୍ଷୟ ଘାଟରୁ ଦିଲୀପ କୁମାର ସାହୁ, ଓଟିଭି।